ସ୍କୁଟି ନେଇଥିଲେ ଆନିଦେଲେ କି ଗୁରୁ ଘରେ? ସ୍କୁଟି ନେଇଥିଲେ ଆନିଦେଲେ କି? କିଏ ଜାନେ କାହିଁ ଯାଇଛନ୍ କେ? ଆଜି ଯାଇଛନ୍। ପୁରା ଶୁଇ ପଡ଼ିଥିଲି ଯେ ପୁରା ଘୁଙ୍ଗୁଡ଼ି ମାରି ମାରି। ଥଣ୍ଡା ଲାଗୁଛି। ବଗଲା ଶାଗ ଟିକେ ଦିନେ ନେମା ନ ଗୋ। ଦିନେ କିନି ଖୁଆବି କରସି ବଗଲା ଶାଗ। ଧାନ୍ ମାନେ ଯାହାଟା ହେବାର୍ କଥା ବଢ଼ିଆ ହେଇଛେ ନାଇଁ? ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ମୁଇଁ ଇଭିନିଂରେ 4 ବଜିଥିଲାନ, ଆଉ ବର୍ଷା ପାଗ୍ କରିଥିଲା ତ ଆପଣମାନଙ୍କୁ ଅନ୍ଧାରିଆ ଅନ୍ଧାରିଆ ଦିଶୁଛେ। ତ ମୁଇଁ ଇଟା ଯାଉଛେଁ ବ୍ୟୁଟି ପାର୍ଲର। ଆଉ ବେଶୀ ବହୁତ ଦିନ ହେଲା, 2 ମାସ୍ କେତେ ହେଲା, ମାନେ ବ୍ୟୁଟି ପାର୍ଲର ନି ଯାଇଥିଲି। ତ ମୋର୍ ଆଇବ୍ରୋ ବଢ଼ି ଯାଇଥିଲାନ, ଆଇବ୍ରୋ ବଢ଼ଲେ ମତେ ଭଲ୍ ନି ଲାଗେ, ସେଥିର୍ଲାଗି ବୋଲିକିରି ଟିକେ ଯାଉଁ। ମୁଇଁ ଶୁଇ ପଡ଼ିଥିଲି ବୋଲେ ଆଜ୍ଞା ମତେ ଉଠାଲେ ଆଉ ଯିବ କେଁ, ପରୀର୍ ମା ଗଲେନ କହିଲେ, ମୋର୍ ଦେରେନ୍ ବି ଯାଇଥିଲା। ତ ରବିବାର ଦିନ ଏଇଟା ଯାଇଥିଲୁ, ବଜାର ଥିଲା, ଏଇଟା ଆମର୍ ରାଜପୁରର ବଜାର ଥିଲା। ଗୁରୁବାର ଦିନ ବି ବଏସି ଆଉ ରବିବାର ଦିନ ବି ବଏସି। ତ ଏଇଟା ଆମେ ପହଞ୍ଚି ପରଲୁନ ଆମର୍ ରାଜପୁର। ଆଉ ରାଜପୁର ନେ ଅଛେ ବ୍ୟୁଟି ପାର୍ଲର, ଆମର୍ ଘର୍ ପାଖେ ନ ଅଛେ। ତ ଭାବଲି ଟିକେ ବ୍ଲଗ୍ ବନେଇ ଦଉଁ, ଯେହେତୁ ଆସିଛୁଁ। ଆଉ ଆପଣମାନକେ ତ ସବୁଦିନ ମୋର୍ ଯେନ୍ ଅପଡେଟ୍ ଆପଣମାନକେ ସେୟାର କରୁଛେଁ, ତ କେତେ ଲୋକକୁ ମୋର୍ ଭିଡ଼ିଓ ଭଲ୍ ନାଇଁ ଲାଗବାର୍, ଇଟା ଆଉ ଥରେ ବି କହି ଦଉଛେଁ। ତ କାଁ କର୍ମା, ବ୍ଲଗିଂ କରୁଛୁଁ ଯେହେତୁ, ତ କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆସ୍ବା? ସବୁବେଲେ ତ ଘରର୍ କଣ୍ଟେଣ୍ଟରେ ଭିଡ଼ିଓ ଆସ୍ବା ନା। ବାହାରକେ କେବେ ଯିମୁ କାହାର ଫଙ୍କସନ୍ରେ, ସବୁବେଲେ ତ କେତେବେଲେ ଫଙ୍କସନ୍ ନି ହୁଏ। ତେଲ୍ ଲିଟର ତ ଆପଣମାନେ ଜାନିଛନ୍ କେତେ ବଢ଼ଲାନ। ଆଉ ସମସ୍ତେ କହୁଛନ୍, ସମସ୍ତେ ନାଇଁ, କେତେ ଜଣ, ଜଣେ ଦୁଇ ଜଣ କହୁଛନ୍, ଆଉ ଖାଲି ହେଇ ହେଇ ଭିଡ଼ିଓ, ହେଇ ହେଇ ଭିଡ଼ିଓ ଦଉଛ କହୁଛନ୍। ତ କାଏଁ କର୍ମୁ, ଆମେ ତ ବ୍ଲଗର୍ ମାନେ ହେଇ ହେଇ ଭିଡ଼ିଓ ଏକା ଦେମୁ। ଯାହାକେ ଇଚ୍ଛା ଲାଗୁଛେ ଦେଖୁନ୍, ଯାହାକେ ନି ଲାଗୁଛେ ନାଇଁ। ଆଉ କାଏଁ କର୍ମା କହୁନ୍। ଇଟା ମୁଇଁ ପହଞ୍ଚି ପଲିନ ବ୍ୟୁଟି ପାର୍ଲର। ଆଉ ଦେଖୁନ୍ ଇଟା, ଆଉ ମୁଇଁ ଇନେ ଠିଆ ହେଇଛେଁ, ତ କବାଟ ଖୋଲିଲେ ଭିତରକେ ଏଣ୍ଟ୍ରି କରମି। ତ ଯିମା ଏବେ ଭିତରକେ। ତ ଫ୍ରେଣ୍ଡସ୍, ଇନେ କିନି ଆମର୍ ପରୀ ମ୍ୟୁଜିକ୍ ଦେଇ ଦେଇଛେ, ତ ମୁଇଁ ଇନେ କିନି ରିଏଲ୍ ଭଏସ୍ ଆନିଥିଲି, ବହୁତ ବଢ଼ିଆ କଥାବାର୍ତ୍ତା ଲାଗିଥିଲୁ। ତ କାଏଁ କର୍ମା, ଆମର୍ ଇ ପରୀ ଏକା ଡିଷ୍ଟର୍ବ କରିଦେସି। ଆଉ ଇନେ ମତେ କହୁଥିଲେ, "ନାନୀ, ଖୁବ୍ ଦିନୁ ଦେଖା ଦେଲ ଗୋ, ନୂଆଖାଇ ଜୁହାର" କହୁଥିଲେ। ଆଉ ଜର୍ ତପ୍ ଆମେ ବି ପଡ଼ିଥିଲୁ କହୁଥିଲେ। ଆଉ ଇଟା କଥାବାର୍ତ୍ତା ହସି ମଜାକ୍ ହଉଥିଲୁ। ଆଉ ଇଟା ସେ ମୋର୍ ଦେରେନ୍ ଆସିଥିଲା ନ ମତେ ନାଇଁ କହିକିରି, ତ ସେ ଆଇବ୍ରୋ ହଉଛେ, ତାପରେ ମୋର୍ ନମ୍ବର ଲାଗ୍ବା। ଏଟା ଲାଇନ୍ ନି ଥାଇକିନି ସେ ଝରକା କବାଟ ମେଲା କରାହେଇଛେ, ଆଉ ଲାଇନ୍ ତ ବହୁତ ଗଡ଼ବଡ଼ି କରିଛେ ଆମର୍ ଇ ସାଇଡ଼୍ରେ। ତ ଏଇଟା କିନି ଆଇବ୍ରୋ କରୁଛନ୍, ଆଉ ଇଆଡ଼େ ସିଲେଇ ଶିଖି ଆସିଛନ୍, ଆଉ ଇମାନେ ସିଲେଇ ଶିଖୁଛନ୍। ଆଉ ଇ ଝିଅଟା ଯେନ୍ ବସିଛନ୍, ଇମାନେ ତାକର୍ ଘରକେ କୁନୁଆ ଆସିଛନ୍ ବୋଲେ, ତାକର୍ ସାଙ୍ଗେ ବି ଟିକେ କଥା ଲାଗଲୁ, ଭଲ୍ ଲାଗଲା। ତାପରେ ମୁଇଁ ଆଇବ୍ରୋ ପୁରା କରି ସାରଲି, ଆଉ ଏଇଟା ମୁଇଁ କିନି ପଲେଇ ଆସିଲି ଗୁପଚୁପ୍ ଦୁକାନ। ଆଉ ଇନେ ଆମେ ଗୁପଚୁପ୍ ଖାଏସୁଁ, ଇନର୍ ଗୁପଚୁପ୍ ବହୁତ ଭଲ୍ ଲାଗ୍ସି। ଆପଣମାନଙ୍କୁ ତ ବହୁତ ଥର ଇନର୍ ଭିଡ଼ିଓ ସେୟାର କରିଛେଁ। ଆଉ ଇମାନେ ଖୋଲିଥିଲେ ହିଁ ମୁଇଁ ଗୁପଚୁପ୍ ଖାଏସି, ନାହେଲେ ମୁଇଁ ନାଇଁ ଖାଏ ଗୁପଚୁପ୍। ତ ଏଇଟା ମୁଇଁ ଗୁପଚୁପ୍ ଖାଉଛେଁ। କାହାର କାହାର ମୁହଁରୁ ପାଣି ଆସ୍ଲାନ ଫ୍ରେଣ୍ଡସ୍ ମାନେ, ଟିକେ କମେଣ୍ଟ କରବେ ତ। ଆଉ ଏଇଟା ଆଜ୍ଞା ଭିଡ଼ିଓ କରୁଛନ୍, ଆମେ ଖାଉଛେଁ। ଆଉ ମୁଇଁ ଏକଲା ଲେଡ଼ିସ୍ ବୋଲି ଏକଲା ନ ଥିଲି, ଇନେ ବି ମ୍ୟୁଜିକ୍ ବାଜୁଥିଲା, ଇନେ ବି ମତେ ଭଏସ୍ ଓଭର୍ ଦେବାର୍କେ ପଡ଼ଲା। ମୋବାଇଲ୍ ମାନେ ତ ଯାଇଁ ତାହିଁ ବଜଉଛନ୍। ଆଉ ପିଲା ଦୁଇଟା ସିଆଡ଼େ ଠିଆ ଉଠିଥିଲେ, ମତେ ଯେ ଲାଜ୍ ଲାଗି ଯାଉଥିଲା। ଲେଡ଼ିସ୍ ଲେଡ଼ିସ୍ ଥିଲେ ଗୁଟେ ଅଲଗା ଲାଗ୍ସି, ଆଉ ପିଲାମାନଙ୍କର ସାଙ୍ଗେ ଥିଲେ ଗୁଟେ ଅଲଗା ଲାଗ୍ସି। ଫିର୍ ବି ବେଶୀ ନି ଖାଇ, ଜର୍ ମୁହଁ ଟିକେ ଭଲ୍ ଲାଗ୍ବା କହିଲି, ଆଉ ଏଇଟା 10 ଟଙ୍କା ନ ଖାଇଲି। 10 ଟଙ୍କାକେ ଦେସନ୍ ଛଅଟା, ଆଉ ଆମେ ଚିହ୍ନା ଚିହ୍ନା ଯେ ଆମକେ ଦେଇ ଦେସନ୍ ଗୁଟେ ସାତଟା, ଆଉ ଗୁଟେ ପଛେ ଫେର୍ ଖାଇବାର୍କେ ଦେସନ୍। ତ ଆଜ୍ଞାଙ୍କୁ ଖାଇବ କାଏଁ କହିଲି ବେଲେ ସେ ନାଇଁ ଖାଏଁ କହିଲେ। ତ ମୁଇଁ କୁଟଲି ଗୁପଚୁପ୍ ବୁଆ, ନି ଖାଇଲେ ନି ଖ କହିଲି। ଆଇଲି ପଛେ ଆଉ ଅମିଲତା ଦେଲା ରାତିରେ ଘରେ ଯେ ପୁରା ହାଏ ବୁଆ ହାଏ ମା ବୋଲିକିରି ମୋର୍ ଅଧା ପ୍ରାଣ ପଲେଇ ଯାଇଥିଲା ନ, ଜାନିଛନ୍। ତ ଫ୍ରେଣ୍ଡସ୍, ଇନେ ମୁଇଁ ଆଜ୍ଞା ଯାଇଥିଲେ, ମୋର୍ ମେଡ଼ିସିନ୍ ଭୁଲିଗଲେ। ତ ଗୁପଚୁପ୍ ଖାଇ ସାରିଲି ଆଉ ମେଡ଼ିସିନ୍ଟା ଭୁଲିଗଲି କହିଲେ। ତ ମୋର୍ ଥାଇରଏଡ଼୍ର ମେଡ଼ିସିନ୍ ମୁଇଁ ରାତି ଯେନ୍ ଖାଇକିରି ଶୁଇସି, ସେ ମେଡ଼ିସିନ୍ ଭୁଲିଗଲେ। ତ ଯାଇଛନ୍ ଡକ୍ଟରଖାନା ମେଡ଼ିସିନ୍ ଆନି। ଆଉ ଇନେ ଆମର୍ ଗାଁର ଇଟା ଦୁଇଟା ପିଲା କୁକୁର୍ ପଟେ ରଖିଛନ୍, ତ ସେମାନକେ ଇଞ୍ଜେକ୍ସନ୍ ଦେଇ ନେଇଥିଲେ, ତ ମୁଇଁ ପଚରୁଥିଲି, ଆଉ ରଖିଛ କାଏଁ କୁକୁର୍ଟା ତମେ କହିକିରି। ତ ଇଟା ଯେନ୍ ଗୁପଚୁପ୍ କିନି, ଇନର୍ ଗୁପଚୁପ୍ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ମୁଇଁ ଟିକେ ଦେଖେଇଦେଲି। ଆଉ ରାଜକୋଟ୍ଟା ଏବେ ବହୁତ ଜଲ୍ଦି ଟାଉନ୍ ହେବାର୍କେ ଯାଉଛେ, ମାନେ ବ୍ରିଜ୍ ହେବା, ତ ସେଥିର୍ଲାଗି ବୋଲିକିରି ଇ ବାଟେନ ବ୍ରିଜ୍ଟା ଆସ୍ବା। ତ ଏବେ ଟାଉନ୍ ହେଇଯିବା, ତ ଭଲ୍ ଲାଗ୍ବା। ଏବେ ବି ହେଇଗଲାନ ଧୀରେ ଧୀରେ, ବହୁତ ଜଲ୍ଦି ବହୁତ ବଢ଼ିଯିବା। ଆଉ କୁକୁରଟା ଦେଖୁନ୍, ସବୁଆଡ଼େ ଡଗ୍ ଡଗ୍ ଦେଖୁଛି, ପୁରା ନିଜର୍ ଛୁଆ ଏନ୍ତା କରସନ୍। ମସଲା ଭଲ୍ ବଟ ବଟ ହେଇଯିବା। ଅଣ୍ଡା କରି, ଅଣ୍ଡା କରି। ଆଜି ସଣ୍ଡେ ସ୍ପେସିଆଲ୍ ଅଣ୍ଡା। ଆଉ ଏଇଟା ହଉଛେ ଦାଲ୍ ଗରମ କୁଲୁଦ୍ ଡାଲି। କିଏ କିଏ କୁଲୁଦ୍ ଡାଲି ଖାଏସନ୍, କମେଣ୍ଟ କରବେ। ଆମର୍ ଭାତ୍ ଫାଇନାଲି ଗରମ ହେଇଗଲା। ସକାଲର୍ ଭାତ୍ ଦେଖୁନ୍, ଆମେ କେନ୍ତି ଗରମ କରସୁଁ ଯେ ପୁରା ଇଛେନ୍ ରାନ୍ଧଲା ଏନ୍ତା। ନାଇଁ ଗା? ଆମର୍ ଗ୍ୟାସ୍ ସରି ଯାଇଛେ, ତ ଇନେ ରନ୍ଧା ବଢ଼ା ହଉଛେ ଆମର୍। ଶୁଇ ପଡ଼ଲାନ ତ। କିଏ ଜାନେ। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଶୁଭ ସନ୍ଧ୍ୟା। ଆଉ ମୁଇଁ ଆସ୍ଲି ବ୍ୟୁଟି ପାର୍ଲର୍ନୁ, ଆଉ କିଛି ନି କରିନ, ବସ୍ଲି ବସ୍ଲି। ଏବେ ଇଟା ଭାତ୍ ଗରମ କରିଛେଁ, ଆଉ ସାଇଡ଼େ ଦାଏଲ୍ ଗରମ କରିଛେଁ, ତ ଏବେ ଆମେ ଖାଇମୁ। ଗ୍ୟାସ୍ ସରି ଯାଇଛେ, ତ ଗୁଟେ ଟାଇମ୍ର ଭାତ୍କେ ଦୁଇ ଟାଇମ୍ ଖାଇ ଲାଗୁଛେ। ଆଉ ସାଇଡ଼େ କରାହେଇଛେ ଅଣ୍ଡା ଝୋଲ୍। ଇ ଘରର୍ ଫେଭରାଇଟ୍ ଅଣ୍ଡା। ଝୁରି ନି ମିଲଲା। ଝୁରି ନି ମିଲଲା। ଆଜି ବଜାରରେ କିଛି ନି ବସି, ଖାଲି ବର୍ଷାର ଲାଗି ପାତଲଘଣ୍ଟା, ଆଲୁ, ଉଇଲ୍, ପିଆଜ ବସିଥିଲା, ଆଉ କିଛି ନି ବସିନ। ମୁଇଁ ତ ଭାଜି ଶାଗ୍ ଆନମି, ସେଦିନର ଏନ୍ତା ଲାଲ୍ ଭାଜି ଶାଗ୍ ଆନମି କହିକିରି ବି ଯାଇଥିଲି ଯେ ନି ପାଇଲି। ଦେଖିନି, ଖାଲି ବସିଥାଏ କେନେ ପୁଟଲ୍ ଦୁଇଟା, କେନେ ଭେଣ୍ଡି ଦୁଇଟା, ମାଖନ୍ ବି ନି ବସି। ମାଖନ୍ ଟିକେ ବି, ମାଖନ୍ ଶାଗ୍ ନୂଆଖାଇ ସରଲେ ଖାଇବାର୍ କଥା, ତ ଆମର୍ ନି ମିଲବାର୍ ହେନେ। କାହାରନୁ ଗୁଟେ ନୁରି ଖୋଜିକିରି ଆନଲେ ହେବା, ବରଷକର୍ ଥରେ ନୂଆ ଫଲ୍ ଚାଖିଦେଲେ ହେବା। ତ ଯାଉଁ, ହେଇଗଲାନ 8:30, 8:30, 9 ବଜି ଯାଇଥିବା ନେ? 8:30 ହେଇଗଲାନ, ଖାନା ପିନା ଆରମ୍ଭ କର୍ମା। ଆଉ ମୁଇଁ ପାର୍ଲରରୁ ଆସ୍ନି, ଆଉ ଭିଡ଼ିଓ ଆଜି ନି କରେ କହୁଥିଲି, ତ ଯେହେତୁ ଗଲି ତ ଟିକେ ଭିଡ଼ିଓ ଷ୍ଟାର୍ଟ କରିଦେସି କହିଲି। ତ ଯାଉଁ, ଏବେ ଖାନା ପିନା କର୍ମା, ଆଉ ଫେର୍ ଶୁଇମା, ଆଉ ଗୁଡ୍ ନାଇଟ୍ କହେମା। ଗୁଡ୍ ନାଇଟ୍ ନି କହେନ, ଆଉ ଟିକେ ଭିଡ଼ିଓକେ ତାପରେ ଏଣ୍ଡ କର୍ମା। ଦେଖ୍ମି, ନାହେଲେ କଣ୍ଟିନ୍ୟୁ କର୍ମି ସକାଲ ତକ୍। ଆଉ ମୋର୍ ଆଇବ୍ରୋ ପୁରା କେତେ ବଢ଼ି ଯାଇଥିଲା, ତ ଇଟା ସବୁ ଆମେ ଯାଇଥିଲୁ ଦୁଇ ଜଣ ଆଇବ୍ରୋ କରି। ଆଉ ଲାଇନ୍ ନି ଥିଲା, ମୋବାଇଲ୍ ଲାଇଟ୍ ଦେଖି ଦେଖିକିରି କଲୁ। କେତେ ସଫା ହେଲା, କେତେ ନି ଯେ କି ଜାନେ। ମୁଇଁ ମୁହଁ ବି ନି ଧୁଇ ଆସ୍ଲି। ଆଉ ଶୁଇଲା ବେଲେ ଟିକେ ମୁହଁ ଧୁଇମି, ନି ଖାଏ ଶୁଇଲାନୁ ଶିବାନୀ। ମୁହଁ ଧୁଇମି ଆଉ ଶୁଇମି। ଆଉ ବାଲ୍ଟେ ଥିଲା ଯେ ବହୁତ୍ଟେ ବାଲ୍ ବଢ଼ି ଯାଇଥିଲା, ପୁରା ଚର୍ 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 କରିଥାଏ। ଇନୁକିରି ପୁରା, ଇନୁକିରି ପୁରା ବାଲ୍ ହେଇଯାଇଥିଲା, ଇନୁକିରି। ତ ଏଇଟା ସବୁ ଆଇବ୍ରୋ କଲୁ ଦୁଇ ଜଣ। ଫାର୍ଷ୍ଟ ଟାଇମ୍ଟା ତ ମୋର୍ ଦୁଖାସି ନେଇ ଗା, ଧୁମ୍ ତୁଡ଼େ ଦୁଖାସି ପୁରା, ଚଲ୍ ଚଲ୍ ହେଇଯିସି ଛାତି ଭିତରନୁ ପୁରା, ସେ ପୁଟାନୁ ପୁରା କେନ୍ତା ଲାଗିଯିସି। ତାପରେ ଥରେ ଦିଥର କରିଦେବା ହେଲେ ଚର୍ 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 ଚର୍। ଆଉ ଆମେ ତ ସବୁ ବାଲ୍ ଉଠାସୁଁ, ଚେହେରାର ସବୁ ବାଲ୍ ଉଠାସୁଁ। ତ ଚାଲୁନ୍ ଫେର୍ ଖାନା ପିନା କର୍ମା, ତାପରେ କଥା ଲାଗିବି। ଅଣ୍ଡା କାଏଁ ଯେ ନି ଖାଉ? କିଛି ନାଇଁ ତ। ହେଁ? କିଛି ନାଇଁ। ନିଦେ ଶୋଇକିରି ଉଠିକିରି ଭାତ ଖା। ଆମର୍ ଭାତ ରେଡି। ଆମେ ଏନ୍ତି ଖାଏସୁଁ ଭାତ। ଅଣ୍ଡା, ଦାଲି, ଆଚାର୍, ଇଏ ଖାଇବା ଲେମ୍ବୁ। ଚାଲ୍, ଆନିକିରି ଆ। ଅଣ୍ଡା ନି ଖାଉ? ଆନିଥା ହେନେ, ମୁଇଁ ଖାଇଦେବି ହେଲେ। ଅଣ୍ଡା ଫାଲେ ଖାଇବ କାଏଁ? ଆଁ? ଖାଇଦିଅ, ଶିବାନୀ ନି ଖାଏ ପରେ। ଝୁଲ୍ ବି ନି ଖାଉ କାଏଁ ରେ? ହେ କେଶରକେ ନେଇଯାଅ, ଛଲାକେ ଦିଅ। କେଶର ଆମ୍କେ ଭଲ୍ ନି ଲାଗେ। ଶିବାନୀ ପରେ ଅଣ୍ଡା ନି ଖାଏ। ନି ଖାଏ ଅଣ୍ଡା? କାଁ ହେଲା ନି ଖାଅ ତ? କିଛି ନାଇଁ। ମତେ ଗୁପଚୁପ୍ ଟିକେ ଖାଇଦେଇଛି ଯେ ପୁରା ଅମିଲତା ଦଉଛି। ଗୁପଚୁପ୍ ତତେ କମ୍ ହେଇଥିବା ନେ? ବେଶୀ ନି ଖାଏ। ତ ଫ୍ରେଣ୍ଡସ୍, ତାପରେ ଏବେ ଆମର୍ ଖାନା ପିନା ସରିଗଲା, ଆଉ ଇଛେନ୍ ମୁଇଁ ରୋଷେଇ ରୁମ୍କେ ପୁରା କ୍ଲିନ୍ କରିଦେମି, ସଫା କରିଦେମି। ଆଉ ଭାତ୍ ଯୁଡ଼େ ବଞ୍ଚିଛେ, ଯୁଡ଼େ ଯାକ ବଞ୍ଚିଛେ, ତ ଘର୍ ଖାଲି ନି କରନ୍ କହେସନ୍। ତ ସେଥିର୍ଲାଗି ବୋଲିକିରି କିନି ମୁଇଁ କେବେ ବି ରୋଷେଇ ରୁମ୍ ଖାଲି ନି କରେ। ଭାତ୍ ଯୁଡ଼େ ହେଲେ ବି ମୁଇଁ ରଖିଦେଇଥିସି, ଯୁଡ଼େ ନାଇଁ, ପୁରା ଅଧଖୁରି ଏନ୍ତା ବଞ୍ଚି ଯାଇଥିଲା। ଆଉ ଜର୍ ଧରିଛେ ନା କାହାକେ ତ ଖାଇବାର୍ ଲାଗି ଇଚ୍ଛା ନି ଲାଗ୍ବାର୍। ଆଉ ଆମର୍ ଖାନା ହେନ୍ତା ବଫେ ଖାନା ଆମେ ବେଶୀ ଖାଏସୁଁ। ସବୁଟା ଥାଲିରେ ନେଇଯିସୁଁ, ଆପଣମାନେ ସେଟା ଟିକେ ଇଗ୍ନୋର କରବେ ପ୍ଲିଜ୍। ଆମର୍ ଅଭ୍ୟାସ୍ ହେଇଯାଇଛେ। ତ ଇଟା ମୁଇଁ ସବୁକେ ଧୁଇ ଧୁଆ ଦଉଛେଁ, ଲିତା କଣ୍ଟା ଯେତ୍କି ଅଛେ ଇଟା ଧୁଇଦେମି। ଆଉ ବାରିଆଡ଼େ ତ କାଣା ଖୁରିକିନା ରଖ୍ମି, ଆଉ ଦୁଆରେ କାଣା ଖୁରିକିନା ରଖ୍ମି, ମଶା ଯେନ୍ ଚାବି ଦଉଛନ୍ ଯେ। ଆଉ ମୁଇଁ ତ ଇଟା ସଖାଲୁ ହିଁ ଖୁରିକିନା ମାଜ୍ମି। ତ ଇଟାକେ କିନି ମୁଇଁ ସବୁ ପୁରା ଲିତା କଣ୍ଟାକେ ସବୁ ଗୁଟେ ବେଲେ କିନି ମୁଇଁ ଇଟା ସବୁକେ ରଖି ଦଉଛେଁ ତଲେ, ଆଉ ଇଛେନ୍ ମୁଇଁ ଗେସ୍ ଗୁସା ସବୁ ସଫା କରିଦେମି, ଆଉ ସବୁ ପୁଛିଦେମି। ଆଉ ଖାଇ ସାରଲା ବାଦ୍ ରୋଷେଇ ରୁମ୍କେ ସବୁବେଲେ ପୁଛବାର୍ କଥା, ପାଣିରେ ଧୁଇବାର୍ କଥା, କିନ୍ତୁ ଆମେ ହେତେ କେନେ କରିପାରୁଛୁଁ, ମାନେ କରିପାରୁଛୁଁ ବୋଇଲେ ହେତ୍କି ନି କରବାର୍ କହୁନ୍। ଆଉ ଆମର୍ ତଲ୍ଟା ଟିକେ କିନି ପୁରା ଫାଟି ଫାଟି ଯାଇଛେ, ତ ମୁଇଁ ସେନେ ଗୁଟେ ପେପର୍ ଦର୍ଶେଇ ଦେଇଛେଁ। ପେପର୍ ମାନେ ଏନ୍ତି ଯେନ୍, କାଣା କହେସନ୍ ହେଟାକେ ଯେ ତ ମୁଇଁ ନି ଜାନି, ଏନ୍ତା ସାଇଡ୍ ୱାଲ୍ ଏନ୍ତାଟା ଗୁଟେ, ମାନେ ସେ ଇଏର, ପ୍ଲାଷ୍ଟିକ୍ର ସେଟା ଦର୍ଶେଇ ଦେଇଛେଁ, ତ ସେଇଥିରେ ମୁଇଁ ପୁଛି ଦେସି। ଆଉ ସବୁ ତ ଫାଟି ଯାଇଛେ, ସେଟା ମୁଇଁ ଇଏଟା ଦେମି, ପ୍ଲେଟ୍ ଦେମି କହିକିରି ଭାବୁଛେଁ, କାର୍ତ୍ତିକ ମଗଶିର୍ ଆଡ଼କେ। ତ ସେଥିର୍ଲାଗି ବୋଲିକିରି ମୁଇଁ ତଲ୍ଟା ନାଇଁ ପୁଛେଁ, ଖାଲି ହେ ପେପର୍ଟା ପୁଛି ଦେସି। ଆଉ ସ୍ଲାବ୍କେ ତ ମୁଇଁ ସବୁବେଲେ ପୁଛୁଥିସି, ଆପଣମାନେ ଦେଖିଛନ୍। ଆଉ ରୋଷେଇ ରୁମ୍ ଯେତେ ଜାଣା ହେଲେ ବି ଲକ୍ଷ୍ମୀ ଆନ୍ତ ଆମର୍। ରୋଷେଇ ରୁମ୍ଟା ହଉଛେ ତ ଆମର୍ ନାରୀମାନଙ୍କର୍ ଲାଗି ସେନେ ଲକ୍ଷ୍ମୀ ବାସ୍ କରଛନ୍, ଆମର୍ ହାତେ ବି ଲକ୍ଷ୍ମୀ ଅଛନ୍। ତ ସବୁବେଲେ ରୋଷେଇ ରୁମ୍କେ ଖାଇ ସାରଲା ବାଦ୍ ଏନ୍ତା ମୁଇଁ ସଫା କରସିଁ। ତ ସେଟା ଆପଣମାନଙ୍କୁ ନାଇଁ ଦେଖେଇ କେବେ, ଦେଖେଇଛେଁ ବି, କିନ୍ତୁ ମଗଶିର୍ ମାସେ ଦେଖାସି। ଆଉ ଇଟା କିନି ମୁଇଁ ଆଜି ଟିକେ ଦେଖେଇ ଦେସି କହେଲି। ଆଉ ଇଟା ସବୁ ମୁଇଁ ସିଙ୍କ୍ ଫିଙ୍କ୍ ସବୁକେ ଉପର୍ ତଲ୍ ସବୁ ଇନେ ଧୁଇ ଧୁଆ କରି ସରଫ୍ ମାନେ ଛିଟକିସି କିନି ବେଲେ ସବୁକେ ଇଟା ମୁଇଁ ସଫା କରିଦେଇଛେଁ। ବସ୍ ଥିଲା ଇଟା କଥା। ଆଉ ସବୁ ପୁରା କ୍ଲିନ୍ କରିକିରି ରାତି ଶୁଇବ ହେଲେ ପୁରା ମାଇଣ୍ଡ ଫ୍ରେଶ୍ ଲାଗ୍ସି, ସକାଲୁ ଉଠବ ହେଲେ ଭଲ୍ ଲାଗ୍ସି। ଆଉ ଇଟା ଖୁରିଗିନାକେ ମୁଇଁ ସବୁ ତଲେ ସିଙ୍କ୍ ତଲେ ରଖିଦେଇଛେଁ, ବିଲେଇ ପକେଇଦେସି। ଆଉ ଇଟା ମୁଇଁ ସବୁ କପଡ଼ା କୁପଡ଼ିକେ ବି ସର୍ଫ ଦେଇକିରା କାଚିକିରି ଶୁଖେଇ ଦେଲିନ। ତାପରେ ମୁଇଁ ଏବେ କିନି କାଣା କରମି ଜାନିଛନ୍? ମାଛ୍ ରାନ୍ଧି କାଏଁ ତାର୍ ମନୁ? ମୁଇଁ ହେଟା ଭାଜ୍ମି ବାଇଗନ୍। ବେଲେ କିନି ଇଟା ମୁଇଁ କେତେ ବଜେ ମୁଇଁ ରାନ୍ଧୁଛେଁ ଆଉ ଇଟା ଏଡିଟିଂ କରୁଛେଁ, ତମର୍ ବାବୁ ପଚରଉଛେ। ତ ଇଟା ମୁଇଁ ସବୁ ଫେର୍ ବଣ୍ଢେଇ ବୁଣ୍ଢା ଦଉଛେଁ। ଆଉ ଗୁଟେ ଡାଲା ଖୁରିଗିନା ଦେଖୁନ୍, ଇଟା 4 ବଜେର ଡାଲା, ସେଟା ପାଏନ୍ ଝରିକି ରହିଥିବା ହେଲେ କିନି ସଖାଲେ ସେଟାକେ ମୁଇଁ ଥୁଇମି, ଏନ୍ତା ନ କରସି। ଆଉ ସମସ୍ତେ କହୁଛନ୍ ଯେ ଘରର୍ ବ୍ଲଗ୍ ଦଉଛ, ଯେହେତୁ ଆମର୍ ସବୁଦିନ ଆମେ ଯେନ୍ଟା କରୁଛୁଁ ଡେଲି ରୁଟିନ୍ ଆମର୍, ସେଇଟା କେନ ଭିଡ଼ିଓ ଦେମୁ, ଆଉ କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆନମୁ? ସବୁବେଲେ ତ ବାହାରକେ ଯାଇ ନି ହୁଏ, ସବୁବେଲେ ତ ଆମେ ଭିଡ଼ିଓ ବନେଇ ନି ପାରୁ, ଜେଣ୍ଟସ୍ ମାନେ ଖାଲି ବନେଇ ପାରବେ, ଆମେ ଲେଡ଼ିଜ୍ ମାନେ ତ ବନେଇ ନି ପାରୁ। ସମସ୍ତେ ତ ହେନ୍ତା ଘରର୍ ଭିଡ଼ିଓ ହିଁ ଦଉଛନ୍, ଆମେ ବି ସେଇଟା ଘରର୍ ଭିଡ଼ିଓ ଦଉଛୁଁ। ଯାହାକେ ପସନ୍ଦ ଲାଗ୍ବା ଦେଖିବେ, ଆଉ ଯାହାକେ ପସନ୍ଦ ନି ଲାଗ୍ବା ନି ଦେଖିବେ, ଆଉ କାଏଁ କର୍ମା? ଟିକେ ମନ୍ ଟିକେ ବହୁତ୍ ଦୁଃଖ୍ ଲାଗ୍ସି ଏନ୍ତା କଥା ମାନେ ଶୁନ୍ଲେ। ତାପରେ ଇଟା ମୁଇଁ ସବୁ ବଣ୍ଢେଇ ଚତ୍ରି ସବୁଆଡ଼େ ସାରିଦେଲି। ଆଉ ଇଟା ମୁଇଁ ବ୍ୟୁଟି ପାର୍ଲର ଯାଇଥିଲି, ତ ଆଇବ୍ରୋ ସେପ୍ କରିଥିଲି। ମୁଇଁ ମୁହଁ ମୁହାଁ କିଛି ନି ଧୁଇ ବୋଲେ କିନି ଜଲ୍ଲା ଜଲ୍ଲା ଏନ୍ତା ଲାଗୁଥିଲା, ତ ମୁଇଁ ଟିକେ ଇଟା ମୁହଁ ଧୁଇ ଦେସି କହେଲି। ଆଉ ମୁଇଁ ମହେଶ୍ୱର ଗୋଲ୍ଡ ସାବୁନ୍ ଲଗାସି, ତ ବହୁତ୍ ଫ୍ରେଶ୍ ଲାଗ୍ସି। ଆପଣମାନେ ବି ଲଗାବେ, 80-85 ଟଙ୍କା ନେସି। ଆଉ ଯିଏ ବି ବ୍ଲାକ୍ ଥିଲେ ଗୋରା ବି ହେଇଯିସନ୍। ମୁଇଁ ତ କେତେ ବ୍ଲାକ୍ ଥିଲି, ସାବୁନ୍ ମାଖି ମାଖି ହିଁ ଗୁରା ହେଇଗଲିନ। ହଁ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ମୁହଁ ମୁହାଁ ଧୁଇ ହେଇ ସାରିଦେଲି, ଏଛେନ୍ କେତେ କ୍ଲିନ୍ ଦିଶୁଛେନ୍ ଦେଖୁନ୍। ଆଉ ଆଇବ୍ରୋ କରିଥିବେ ନା ଟିକେ, ସେଦିନେ ଟିକେ କିନି ବହୁତ ଜଲସି ମୁହଁଟା, ଆଉ କିଛି ମଖାମୁଖି ହେନ୍ତି ନି କରେନ। ତ ଫ୍ରେଣ୍ଡସ୍, ସବୁ ମୋର୍ କାମ୍ କରବାର୍ ସରଲା, ଆଉ ଟିକେ ମୁଇଁ ଆଇବ୍ରୋ କରିଥିଲି ତ ମୁହଁକେ ଧୁଇ ଦେଲି। ତ କଜଲ୍ ମାନେ କେନ୍ତା ଫେଲିଛେନ୍ ଦେଖୁନ୍। ତ ଚାଲ ଏବେ ଶୁଇମା, ଲାଇଟ୍ ଲୁଟା ସବୁ ଅଫ୍ କରିଛି। I Hope ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗିଥିବ। ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବେ। ମୋର୍ ଚ୍ୟାନେଲ୍ ଯେ ନ୍ୟୁ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ବଟନ୍ ପ୍ରେସ୍ କରିବେ, ଯେହେତୁ ମୋର ନ୍ୟୁ ନ୍ୟୁ ଭିଡ଼ିଓ ଆପଣମାନେ ଦେଖବାର୍ ପାଇବେ। ତ ଯିସି ବାବୁକେ ତେଲ୍ ତୁଲା ଟିକେ ଦେଇଦେବି, ଆୟାଙ୍କୁ ତେଲ୍ ଦେଇଦେବି, ତାପରେ ମୁଇଁ ଶୁଇବି। ଫେର୍ ସକାଲେ ଦେଖା ହେମା ଗୁଟେ ନ୍ୟୁ ନ୍ୟୁ ଫ୍ରେଶ୍ ବ୍ଲଗ୍ରେ। Bye bye, good night. ଭିତରେ ଚାଲ୍। ହଁ, ଚାଲ୍, ତେଲ୍ ଟିକେ ଦେଇଦେବି ହେଲେ। ଆରେ, ନିନ୍ଦେ ଶୁଇ ସାରିଥିଲୁ ନା, ଫେର୍ ଶୁଇଛୁ? ହେଇ। ଗୁଡୁ, ମଶାରୀ ଗୁଡୁ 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 ଗୁଡୁ, ମଶା ଢୁକଲେ, ଢୁକଲେ, ଢୁକଲେ ରେ ମଶା। ଏକଲା ଗୁଟେ ମଶାରୀରେ।